ଏଇଟା ଆଉ ଟିକେ ପାସ୍କେ ଆସ। ନମସ୍କାର ଦର୍ଶକ ବନ୍ଧୁ, ଏଟା ଆମର କିଷାନମାନେ ଏଟା ପ୍ରଥମ ନେଇଥିଲେ, ତ ପିଠା ଧରିକରି ଆସିଛନ୍। ଆଉ ଦେଖୁନ୍, ପଚରା ଉଚୁରୁ କେତେ ଦୂର କାଣା ହେଲା। ଟିକେ ପାସ୍କେ ଆସ। ଆଚ୍ଛା ବଡ଼ି, ତୋର ନାଁ କାଣା? ମୋର୍ ନାଁ? ହଁ। ଗୁରବାରୀ ନାଗ। ଗୁରବାରୀ ନାଗ। କେନ୍ ଗାଁ? ବଡ଼ାକୁନା। ବଡ଼ାକୁନା, ଆଚ୍ଛା, ଆଚ୍ଛା। ଆରେ ପହଲା ଯେନ୍ ତୋର ଉଷୋ ନେଇଥିଲୁ, ଦୁଖା ବଥା ହିସାବର ଏଟା ଦିଆ ହେଇଛେ। ହଁ, ହଜମ ଫଜମ ନି ହଉଥିଲା ହିସାବର ଦିଆ ହେଇଛେ। ହେଲେ ଏଖେନ୍ ଟିକେ କେନ୍ତା ଲାଗଲା? ଅଏନ୍ ହେଇଛେ ନ, ସେ ଥର ଥର ହଉଥିଲା ଟିକେ। କମିଛେ। ହଁ, ଟିକେ ଭଲ୍ ଲାଗିଛେ। ହଁ। ଦୁଖା ବଥା ହଉଥିଲା ଟା? ଏ ଦୁଖାନ୍ ବଥାନ୍ ଟା ନି ଦୁଖାବାର୍ ଏତେ ଯେ। ହଁ। ତାର୍ କାକର୍ ହେଲେ ଟିକେ ଦୁଖା। ହଇ, ହଇ, ହଇ। ଆଚ୍ଛା, ଆଚ୍ଛା, ଆଚ୍ଛା। ବୋଇଲେ ଏଖେନ୍ ତୋତେ କେନ୍ତା ଲାଗୁଛେ? ମୋର୍ ଟା ହେ ସେ ବୁଢ଼ା। ହଇ, ଯେ ବି ହଉ। ହଁ, ସେ ବୁଢ଼ାର ଆଏ, ବୋଇଲେ ଏଖେନ୍ ମାନେ ଥରଥରା ଥରଥରି ଖାଲି ଟିକେ ହଉଛେ କି କେନ୍ତା ହଉଛେ ଏଖେନ୍? ବେଶୀ ନି ଥରଥରା। ହଁ, ବେଶୀ ନି ଥରଥରା ହବା। ଠିକ୍ ଅଛି। କେନ୍ତା ତାର୍ ଥଣ୍ଡା ହେଇଗଲେ ଟିକେ ଥରଥରା। ହଁ। ଆଚ୍ଛା, ଝାଡ଼ା ଝୁଡୁଟା? ଝାଡ଼ାଟା ଇଟା ପରେ ଆମ୍ ହଗୁଛେ। ଓ, ଆମଟା ହଗୁଛେ। ଓହୋ। ଗରମ ଝାଡ଼ା, ଗରମ ଟିକେ ବେଶୀ ଆଉ। ଜାନଲି, ଜାନଲି। ବୋଇଲେ ହେଟା କାଁ କରବୁ? ଇଟା ମୁଇଁ ଯେନ୍ ଥରଥରଉଛେ ହିସାବର ଟିକେ ଦେଇ ଦେଉଛେଁ। ଆଉ ଭିଟାମିନ୍ ବଟିକା ଗୁଟା ତ ଦେଇ ଦେଉଛେଁ। ସେ ଗୁଣାଟା ଦେବୁ ପଡେ। ହଇ, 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 ଗୁଣାଟା, ହଇ। ଆଉ ଯେନ୍ ଆଦେ ତାର ଯେନ୍ ଥରଥରଉଛେ ଯେନ୍ ଥରସି ଯେନ୍, ହେଥିର୍ ଗୁଟେ ହପ୍ତେର ଦେଇଦେବି। ହେଁ? ସେଟା ତୁଇ ଏଖେନ୍ ତ ଆଉଛ ବଜାର, ହପ୍ତା ହପ୍ତା ସରବା ସରବା ପଛେ ନେବ। ହେଁ? ତାରପରେ ତୁଇ ହେ ଯେନ୍ ଗରମ ଝାଡ଼ା ଯେନ୍ ହେଉଛେ, ହେଟା ଆମଛାଲି ଟିକେ ଆନବୁ। ଆଉ ତାକେ ବାଟି ଦେବୁ, ଆଉ ଯେନ୍ ଖାଇବାର୍ ଚୁନ୍, ଯେନ୍ ଭାଙ୍ଗ ଚୁନ୍, ଟିକେ ମିଶେଇ ଦେବୁ ସେନେ, ମିଶନ୍ ସାର୍ ଟିକେ ପିଏଇ ଦେବୁ 2 ଦିନ କେତେ ବୋଇଲେ ଆଉ ଗରମ ଝାଡ଼ା ନି ହୁଏ। ହେଁ? ବୁଝିପାରୁଛୁ ତ? ଓ, ଇ ଚୂରଣଟା ଆନବୁ କହିଛେ। ହେଁ? ଆଚ୍ଛା, ଆଚ୍ଛା, ଆଚ୍ଛା। ସେ ମୂଲରେ। ହଁ, ହଁ, ଏଇଟା ମୁଇଁ ବନାଲାଟା ଏ। ମୋର୍ ବନାଲାଟା ଏଇଟା। ମୋର୍ ବନାଲା ଚୂରଣ ଏ। ଠିକ୍ ଅଛି। ଦେଇ ଦଉଛେଁ। ଏଟା ଅଶ୍ୱଗନ୍ଧା ଏ। ହେ ଚୂରଣଟା ଏଇଟା ଯେନ୍ ଥରୁଛେ, ଗୁଟା ଦେଇ ଦଉଛେଁ, ଜାନଲୁ? ଡାକ୍ତର ଆଜ୍ଞା ହେନ୍ତା କହେଲେ କହେବ। ଗୁଟେ ହପ୍ତାର ଦଉଛେଁ ଖାଲି। ଗରମଟା ଆଗେ ଏମିତି ଖୋલો ନା, ପଛେ ଆମ ଦେଇ। ହେଲେ ଗରମ ଥିରଟା ହେଟା ପିଆବୁ କି ଔଷଧ ଦେବି କହ? ହେ ଗୁଣା ଔଷଧ ଆନିଦେବୁ ବୋଲଛେ, ତୁଇ ଗୁଣା ଔଷଧ ଦେ। ଗୁଣା ଔଷଧ ଦେବି, ଆଉ ଆର୍ ଇଟା ଟିକେ ଦଉଛେଁ, ଏ ଯେନ୍ ଥରସି ଯେ। ହଁ। ଯେ ଏଖେନ୍ ଇଟା ଯେନ୍, ଏଖେନ୍ ଗରମ ଯେନ୍ ହେଉଛେ, ଝାଡ଼ା ଯେନ୍ ହେଉଛେ, ଇଟା ଖାଇଲା ଆହୁରି ଝାଡ଼ା ହେବା। ଇଟା ଯଦି ଖାଇବା ଏଖେନ୍, ପଛେ ଝାଡ଼ା ଛାଡ଼ଲେ ଖାଇବା ହେଲେ ହେବା। ହଇ, ପଛେ ଝାଡ଼ା ଛାଡ଼ଲେ। ହଁ, ହେଟା କହିଦେବୁ। ତୋକେ ଜରିଥି ଏଖେନ୍ ଛୋଟ୍ ଜରିଥି ଦେଇ ଦଉଛେଁ କମ୍। ହେଲା ଅଶ୍ୱଗନ୍ଧା କ୍ୟାପସୁଲ୍, ଭୋଲ୍ଟସ୍ କମ୍ପାନୀର, ଏଟା ହାତ ତିଆରି। ଆମର ଝାଡ଼ା ଛାଡ଼ଲେ ଏଟାକେ ଖାଏବା, ଇ ଚୂରଣଟା। ଆଉ ଇଟାକେ ଦିନକ ଗୁଟେ ଲେଖା ଖୁଆବୁ। ସକାଲେ ଗୁଟେ, ବେଲବୁଡ଼ା ଗୁଟେ ଖୁଆବୁ। ହେଁ? 10ଟା ବଟିକା 5 ଦିନ ଯିବା, ଆର ହପ୍ତାକେ। ତୋର କେତେ ପଇସା ଆଉଛେ ଦେଖି ଦଉଛେଁ ଆର। ଠିକ୍ ଅଛେ, ନମସ୍କାର ଆଜ୍ଞା। ଇଟା କେନ୍ ହିସାବ କିତାବ କରବି, ଭିଡ଼ିଓ ବନ୍ଦ କରୁଛେଁ। ଆଉ ଇ ପ୍ରକାର ଟ୍ରିଟମେଣ୍ଟ ହଉଛେ। ସମସ୍ତେ ଟିକେ ସବସ୍କ୍ରାଇବ୍ କରବ, ଲାଇକ୍ କରବ, ଯେନ୍ତା ମୁଇଁ ଆଗକେ ବଢ଼ମା। ବେମରିଆ ଟେମରିଆ ଯେତ୍କି ଆସୁଛନ୍। ବଡ଼ି, ଟିକେ ଜୁହାର କରିଦେ। ହଁ, ଏ ବଡ଼ି ତାଙ୍କର ସ୍ୱାମୀ ଲାଗି ନେଉଛେ, ଆଗରୁ ଅପେକ୍ଷା ଏଖେନ୍ ଭଲ୍ ଅଛେ। ଆଉ ସାର୍ ମାନେ ଯେତ୍କି ଦେଖିବେ ସବୁ ଟିକେ ଧନ୍ୟବାଦ ଦେବେ। ସେ ସବୁ ଯେନ୍ତା ବେମାରୀଟା ନୁକ ହେଇଯାଉ, ସମସ୍ତଙ୍କର ଆଶୀର୍ବାଦ ହେଉ, ଆଉ ସମସ୍ତଙ୍କର ମଙ୍ଗଳ ହେଉ। ଜୟ ଜୟ ଜଗନ୍ନାଥ, ଜୟ ମା ସମଲେଇ।